So, hello everyone, welcome back to my new vlog. ଆଉ କେନ୍ତା ଅଛନ୍ ସମସ୍ତେ? ଇଟା ଆମେ ଆଜି ଯାଉଛୁଁ ବୁଢ଼ାରଜା ମନ୍ଦିରକେ ଦର୍ଶନ କରବାର୍‌କେ, ଯାହାକେ କହେସନ୍ କି ପାହାଡ଼େଶ୍ୱର ବାବା ବି କହେସନ୍। ଆଉ ହଁ ସାଙ୍ଗମାନେ, ମୋର୍ ଚ୍ୟାନେଲକେ ଯଦି ନୂଆ ଅଛନ୍ ତ ଲାଇକ୍ ଆଉ ସବସ୍କ୍ରାଇବ୍ ଗୁଟେ କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ଇଟା ଆମେ ଯାଉଛୁଁ, ଦେଖୁନ୍। ତ ଇଟା ଆମେ ପାଖ୍‌କେ ଆସ୍‌ଲୁନ, ଦେଖିପାରୁଥିବେ। ସିନେରୀ ମାନେ ବହୁତ ବଢ଼ିଆ ଅଛେ, ଇନର୍ ଭ୍ୟୁ ବି ବହୁତ ବଢ଼ିଆ ଅଛେ ସାଙ୍ଗମାନେ। ଇଟା ଉପରକେ ଯିବା ରାସ୍ତା ଅଛେ, ହିଲ୍ ଟପ୍ ଅଛେ ଗୁଟେ ଯେନ୍ଟା କି ଏନେ ଅଛେ। ସେଟା ଏବେ ବନ୍ଦ ଅଛେ ସାୟଦ୍, ନି ବେଶୀ ସେଟା ହେବା, ତ ଆମେ ସେନ୍‌କେ ନାଇଁ ଯାଇନ। ଇଟା ଆମେ ପହଞ୍ଚି ଆସ୍‌ଲୁ ମନ୍ଦିର ନିକେ। ତ ମନ୍ଦିର ଏଟା ପାର୍କିଂ ଏରିଆ କେନ୍ତା ଅଛେ ଦେଖୁନ୍, ବଢ଼ିଆ ଅଛେ। ଇଟା ଦେଖୁନ୍, ବୀର ସୁରେନ୍ଦ୍ର ସାଏଙ୍କର ଗୁଟେ ସୁଡ଼ଙ୍ଗ ଅଛେ, ଯେନ୍ଟା କି ବନ୍ଦ ଅଛେ। ଏ ଦୁକାନଟେ ବି ଅଛେ। ମନ୍ଦିରର ଦର୍ଶନ କରି ପକଉନ୍ ଟିକେ, ବହୁତ ବଢ଼ିଆ ଅଛେ, ଶାନ୍ତି ମାହୋଲ, ଶାନ୍ତି ଜାଗା, ପାହାଡ଼ ଉପରେ ହିଁ ଅଛେ ଏକା। ଏଟା ଦେଖୁନ୍ ମନ୍ଦିର ଭିତରଟା। ସଣ୍ଡେ ଥିଲା, ଭିଡ଼ ଥିବେ ବୋଲିକରି ଫିର୍ ବି ଭାବୁଥିଲୁ, ଲେକିନ୍ ଭିଡ଼ଟା ନାଇଁ ଥାଇ। ତ ଏଇଟା ସିଢ଼ି ରାସ୍ତା ବି ଅଛେ। ଆମେ ବାଇକ୍ ରାସ୍ତାରେ ହିଁ ଆସ୍‌ଲୁ। ସିଢ଼ି ରାସ୍ତାରେ ବହୁତ ଉପରକେ ଆସବାରେ ପଡ଼ବା। ସିଢ଼ି ରାସ୍ତାକେ ଆସୁଛନ୍ ବେଲେ ଡାଇରେକ୍ଟ ମନ୍ଦିରକେ ହିଁ ଦର୍ଶନ କରି ପାରବେ। ସିଢ଼ି ରାସ୍ତା ଏ ଦେଖୁନ୍, ବହୁତ ବଢ଼ିଆ ଅଛେ ସିଢ଼ି ରାସ୍ତାଟା ବି। ତାରପରେ ଏନେ ଆମେ ଟିକେ ବସିଥିଲୁ। ତାରପରେ ଆଜ୍ଞା କହିଲେ କି ଯାଅ ଆମେ ଯିମା, ଦର୍ଶନ ତ କରି ସାରିଲାନ, ତ ଘରକେ ଯିମା ଚାଲୁନ୍ କହିଲେ। ତ ଏଇଟା ଆମେ ଘର ଯିବାର ଲାଗି ଏବେ ବାହାରି ଯିମୁ। ମନ୍ଦିରଟା ବେଶୀ ଦୂର ବି ନାଇନ ସାଙ୍ଗମାନେ, ଆମର୍ ଘର ପାସେନ ହିଁ ଅଛେ, ବେଶୀ ଦୂରରେ ବି ନାଇନ। ତ ଏଇଟା ଆମେ ଏବେ ପହଞ୍ଚି ଆସ୍‌ଲୁ ଆମର୍ ଛକ୍ ନିକେ, ଯେନ୍ଟାକି ଆମେ ଘର ଯିମୁ ଏବେ।